ପାଇଗଲୁ ଆଜି ଦୁଇଟା ମୟୂର ଚନ୍ଦ୍ରିକା। ଏ, କାନା ବୁଆ ବୋଲି କେତେ ଥର କହିନୁ ନା? ତମେ ତ ଶୁନବାର ନି ନା, ଖାଲି ବିଜି ଅଛ। ଆମର ଆମର ଯେନ୍ କି ଡୁମେରମୁଣ୍ଡା ଗ୍ରାମର ଆମର ଦର୍ଶକ ବନ୍ଧୁ, ସେମାନେ ଗୋଟେ ବି କଳାକାର, ମେଲୋଡିର ସିଙ୍ଗର ମହାଶୟ ସମ୍ମାନ ରକ୍ଷା କରି କରି ମାଳା ସହିତ କିଛି ଟଙ୍କା ପ୍ରଦାନ କରିଛନ୍। ଆଉ ବାବୁଙ୍କୁ ଗୋଟେ ଚିଠି, ଆଉ ମତେ ଗୋଟେ ଚିଠି। ବାବୁକେ ଗୋଟେ ଚିଠି, ନନୀକେ ଗୋଟେ ଚିଠି। ନନୀକେ ଗୋଟେ ଚିଠି। ଆଉ ଆମର ସୁର ନନୀକେ? ନନୀକେ ହେଟା ଦେବେ। ତ ଶ୍ରୀ ରାଧା ତୁମ ପାଦରେ ଶରଣମ୍। ତୁମେ କାଏଁ ହେଲା ଯେ ଦିନେ କୃଷ୍ଣ ହେଇଥିଲ, ଆଉ ଶ୍ରୀକୃଷ୍ଣ ରାଧା ହୋଇଥିଲେ? ଆର୍ ମତେ ଗୁଟେ ପ୍ରଶ୍ନ କରିଛ, ତମେ ରାଧା ନା କାଏଁ ଯେ ଆଗେ କଲ, ତମର ନା କାଏଁ ଯେ ପଛେ କଲ? ହଁ, ଯେହେତୁ ପିଲା ଲୋକର ନା ଆଗେ ହେବାର କଥା। ଶିବ ପାର୍ବତୀ, ବିଷ୍ଣୁ ଲକ୍ଷ୍ମୀ, କୃଷ୍ଣ ରାଧା ହେବାର କଥା କି ନାଇଁ? କିନ୍ତୁ ସର୍ବପ୍ରଥମେ କଳିଯୁଗରେ ଯଦି ଆମେ ନା ଧର୍ମା ବୋଇଲେ ରାଧା କୃଷ୍ଣ ବୋଲିକରି ଆଗେ କହେସନ୍, କୃଷ୍ଣ ରାଧା ବୋଲିକରି ନାଇଁ କହନ୍। ରାମ ସୀତା କହେବାର କଥା କି ନାଇଁ? ପୁଅ ପିଲାମାନଙ୍କର ନା ଆଗ ହେବାର କଥା। ଅଛି ଶିବ ପାର୍ବତୀ। ବାବୁ ଗୋ। ହଁ, ହଁ। ଆଗ, ଆଉ ମୁଇଁ କାଣା ପଚରାମି ତାହେଲେ ତମକୁ? ହଁ। ହେନଟା କହ ତ। ଏଟା କାନ୍ତିର୍ ଲାଗି ପଡ଼୍ସନ୍। ସଖା ହୋ। ଏ ବୁଆ, ତମେ ମୋକେ ସୁଖା ନାଇଁ ବୋଲ, ତମେ ମୋକେ ସୁଖା ବୋଲି ବୋଲି ମୁଇଁ କେତେ ସୁଖୀ ଗଲି ନା। ମୋର୍ ମା କହୁଥିଲା, ମୋର୍ ପିଲା ଠାଟ୍ ବାରି ସୁଖୀ ଯାଉଛେ। ତମେ ଭଗବାନ ତ ପ୍ରଭୁ, ତମକେ ମୁଇଁ ଶରଣ କରିଛେ, ମୋକେ କେତେ ଦିନ ଭୁସ୍କା ବୋଲି। ଏ ପିଲା। ଭୁସ୍କା। ତମେ ଯେବେ ଆକାଶ ବାହିନୀ ଛାଡ଼ବ, ହଁ, ବୋଇଲେ ତମେ ଉପରକେ ଉଡ଼ି ପାରବ। ଆକାଶ ବାହିନୀ ଛାଡ଼ିଦେଲେ ଉପରକେ କେନ୍ତା କରି ଉଡ଼ବି? ମାଇ ଗୋ, ରାଧା ଆର୍ କୃଷ୍ଣ ପ୍ରଥମରେ ବି କହିଥିଲେ କି ଭିନ୍ନ ଭିନ୍ନ ନାଇଁସେ। ହେଲେ ସାପ୍ୟରେ କିପରି କାଣା ହେଇଥିଲା, ତାଙ୍କର ପିରତି ହେଇଥିଲା, ଆର୍ କାଁଥି ଲାଗି ରାଧା ହେଇଥିଲା, ଇ ଜାନିଛ? ନାଇଁ, ନାଇଁ, ହେଟା ଆମେ ନାଇଁ ଜାନବାର୍। ଠିକ୍ ଅଛେ, ବୁଝେଇ କରି କହମା ନାଇଁ ଗୋ ପିଲା। ହଁ, ହଁ। ଆମର ଏଟା ଗାଁ ନା କାଣା? ଡୁମେରମୁଡ଼ା। ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟାଃ, ସର୍ବେ ଭଦ୍ରାଣୀ ପଶ୍ୟନ୍ତୁ, ମା କଶ୍ଚିତ୍ ଦୁଃଖଭାଗ୍ ଭବେତ୍। ଆମର ଡୁମ୍ବେରମୁଣ୍ଡା ଗ୍ରାମରେ ଆମର ଭଉଣୀମାନେ କଳାରେ ସମ୍ମାନ ରକ୍ଷା କରି କରି ମାଳା ସହିତ କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ହରି ବୋଲ। ଗ୍ରାମର ସପରିବାରଙ୍କର ମଙ୍ଗଳ ହୋ ଏକବାର। ହରି ବୋଲ। ତ ଭଗବାନ ଶ୍ରୀକୃଷ୍ଣଙ୍କର ନାଁ କାଁ ହେଲା ଯେ ଆଗେ ହେଲା? ଆଉ ରାଧା, ନାଇଁ, ରାଧା ନା କାଁ ଲାଗି ଆଗେ ହେଲା? ହେଲା ଯେ ଆଗେ ହେଲା, ଆଉ କୃଷ୍ଣଙ୍କର ନାଁ କାଁ ହେଲା ଯେ ପଛେ? ହଁ, ହଁ। ରାଧା ଯେ ଆଗେ କାଁ ହେଲା? ନଷ୍ଟ ହେଇଯାଉଛି। ଗାଁ ଲୋକ୍ ଦେବେ ନା ଗୋ ତମର ଦୁଇଟା ମାଲା ଯେନ୍ତା। ହି ଶୁଣ ଶୁଣ ସୁଜ୍ଞାଜନ ଦେଇ କରି ମନ, ଦ୍ୱାପର ଯୁଗର କଥା କର ହେ ଶ୍ରବଣ ହେ ସୁଜ୍ଞାଜନ ହେ ଜନେ ସୁଜ୍ଞାଜନ। ସୁଜ୍ଞାଜନ ହେ ଜନେ ସୁଜ୍ଞାଜନ। ଯାହା ପୁରାଣରେ ଯେ ପ୍ରମାଣ ଯେ, ଯାହା ପୁରାଣରେ ପ୍ରମାଣ ଯେ, ସୁଜ୍ଞାଜନ ହେ ଜନେ ସୁଜ୍ଞାଜନ। ଏ ପିଲା। ବୋଇଲେ ଭଗବାନ ଶ୍ରୀକୃଷ୍ଣ ଏବଂ ରାଧା ହଉଛନ୍ ଜୀବ ଏବଂ ପରମ। ପରମ, ପରମ, ପରମ। କୃଷ୍ଣ ଯେନ୍ଟା କି ରାଧା ସେଟା। ହଁ, ହଁ। ତ ଲୀଳା ଖେଳା କରବା ପାଇଁ ଭଗବାନ ଶ୍ରୀକୃଷ୍ଣଙ୍କର ଦୁଇଟା ଅବତାର ହେଇଥିଲେ, ହଏ ଗୋ। ରାଧା ଏବଂ କୃଷ୍ଣ। ଆଉ ରୁକ୍ମଣୀକେ କାଁ ହେଲା ଯେ ବାହା ହେଇଥିଲେ କୃଷ୍ଣ? ରୁକ୍ମଣୀ ହଉଛନ୍ ସ୍ୱୟଂ ଲକ୍ଷ୍ମୀଙ୍କର ଅବତାର। ଆଉ ରାଧା ଏବଂ କୃଷ୍ଣ ହଉଛନ୍ ଜୀବ ଏବଂ ପରମ। ହଁ, ହଁ। ତ ରୁକ୍ମଣୀକେ ଯେତେବେଲେ ସେ ପ୍ରଭୁ ନାରାୟଣ ଗୋଲକ ବିହାରୀ ବିଷ୍ଣୁ ବାହା ହେଲେ, ହଏ ଗୋ। ସମସ୍ତେ ଗୋପପୁର ବାସୀ କହିଲେ ଯେ, ହଁ। ରୁକ୍ମଣୀ କୃଷ୍ଣ ବୋଲିକରି କେଭେ ବି ନାଁ ନାଇଁ ଆସୁଥି, କେବଳ ରାଧା କୃଷ୍ଣ, ରାଧା କୃଷ୍ଣ ବୋଲିକରି ନାଁ ଆସୁଥିଲା। ହଁ, ହଁ। ତ ଇ କଥାକେ ଯେତେବେଲେ ରୁକ୍ମଣୀ ଶୁନି ପାଇଲେ, ହଏ ଗୋ। ରୁକ୍ମଣୀଙ୍କର ମନରେ ଟିକେ କଷ୍ଟ ଆସିଲା। ହେଲା ଗୋ। ତ ଇହାଦେ ତ ଭଗବାନ ଶ୍ରୀକୃଷ୍ଣକେ ମୁଇଁ ବାହା ହେଇଛେଁ, ରୁକ୍ମଣୀ କୃଷ୍ଣ ବୋଲିକରି ସମସ୍ତେ ଡାକବାର କଥା। ଆଜି ପର୍ଯ୍ୟନ୍ତ ବି ରାଧା କୃଷ୍ଣ, ରାଧା କୃଷ୍ଣ ବୋଲିକରି ଡାକୁଛନ୍। ବୋଇଲେ ଆଉ ରୁକ୍ମଣୀଙ୍କର ଦେହରେ ଟିକେ ଗର୍ବ ଆସିଗଲା। ତ ଭଗବାନ ଶ୍ରୀକୃଷ୍ଣକେ ଯାଇକରି ରୁକ୍ମଣୀ ପଚରିଛନ୍ ଯେ ରାଧା କୃଷ୍ଣ କାଁ ହେଲା ଯେ କହେସନ୍, ଆଉ ରୁକ୍ମଣୀ କୃଷ୍ଣ କାଁ ହେଲା ଯେ ନାଇଁ କହନ୍ ବୋଲିକରି। ତ ଲକ୍ଷ୍ମୀଙ୍କୁ ଯେତେବେଲେ ଗର୍ବ ହେଇଗଲା ରୁକ୍ମଣୀଙ୍କୁ, ତ ଭଗବାନ ଶ୍ରୀକୃଷ୍ଣ ଦିନେ ପରୀକ୍ଷା କଲେ। ଆଗୋ କୃଷ୍ଣଙ୍କୁ ହୋଇଥିଲା ଯେ ଦେଖ ଏକ ଜର। ପାଦର ଧୂଳି ବୋଲିବେ ଛାଡ଼ି ଯିବ ଜର ଯେ। ସୁଜ୍ଞା ଜନ ହେ ଜନେ ସୁଜ୍ଞା ଜନ, ଯାହା ପୁରାଣରେ ଯେ ପ୍ରମାଣ ଯେ, ଯାହା ପୁରାଣରେ ଯେ ପ୍ରମାଣ ଯେ, ସୁଜ୍ଞା ଜନ ହେ ଜନେ ସୁଜ୍ଞା ଜନ। ତ ଭଗବାନ ଶ୍ରୀକୃଷ୍ଣ ଦିନେ ପରୀକ୍ଷା କଲେ, ଆଉ କୃଷ୍ଣଙ୍କୁ ଜର ହେଇଥିଲା। ତ ରାଧା ଯଦି ଗରମ କ୍ଷୀର ଖାଇବେ ବେଲେ ଇଆଡ଼େ କୃଷ୍ଣଙ୍କର ତଣ୍ଟି ପୋଡ଼ି ଯାଉଥିଲା। କୃଷ୍ଣ ଯଦି ଗରମ କ୍ଷୀର ଖାଇବେ ବେଲେ ରାଧାଙ୍କର ତଣ୍ଟି ପୋଡ଼ି ଯାଉଥିଲା। କାଁ ହେଲା ଯେ ସେମାନେ ଭିନ୍ନ ଭିନ୍ନ ନୁହେଁ, ସେ ଜୀବ ଏବଂ ପରମ। ତ ଭଗବାନ ଶ୍ରୀକୃଷ୍ଣକେ ଯେତେବେଲେ ଜର ହଉଛି, ଯିଏ ଯଦି ଗୋପପୁରର ନାରୀ ତାଙ୍କର ପାଦରେ ଯଦି ଧୂଲି ଆଣିକରି ମୁଣ୍ଡରେ ବୋଲି ଦେବେ ବୋଲେ କୃଷ୍ଣଙ୍କର ଜର ଛାଡ଼ବା ବୋଲିକରି, ନହେଲେ ନେଇ ଛାଡ଼େ। ତ ସମସ୍ତେ 16 ସହସ୍ର ଗୋପୀକୁ ଡକାଗଲା। ହଁ, ହଁ। ଆଉ ତାଙ୍କର ପାଦର ଧୂଲିକୁ କୃଷ୍ଣଙ୍କର ମୁଣ୍ଡରେ ବୋଲବା ପାଇଁ କୁହାଗଲା। ତ ସମସ୍ତେ ଗୋପୀ ବୃନ୍ଦ ମାନେ ଡରିଗଲେ, ଯଦି ଆମର ପାଦର ଧୂଲି ଯଦି ଭଗବାନ ଶ୍ରୀକୃଷ୍ଣଙ୍କର ମୁଣ୍ଡରେ ବୋଲି ଦେମୁ ବୋଇଲେ ଆମକୁ ନରକରେ ହିଁ ବାସ ମିଲବା। କୃଷ୍ଣ ଭଗବାନ। ପରମ ବ୍ରହ୍ମ ରୂପ। ତ ରୁକ୍ମଣୀଙ୍କର ପାଲି ଯେତେବେଲେ ଆସିଲା, ରୁକ୍ମଣୀ ମଧ୍ୟ ମନା କରିଦେଲେ, ଭଗବାନଙ୍କର ମୁଣ୍ଡରେ ଯଦି ମୁଇଁ ପାଦ ଧୂଲି ବୋଲି ଦେବି ବୋଇଲେ ମତେ ନରକରେ ଜାଗା ମିଲବା ବୋଲି ଡରିଗଲେ। ତ ସେଇ ସମୟରେ କାଣା ହେଲା? ଏହି ସମୟରେ ଦେଖ ରାଧିକା ସୁନ୍ଦରୀ ପାଦର ଧୂଲି ଆଣିଲେ ମୁଣ୍ଡରେ ସେ ବୋଲି ଯେ, ଶୁଣ ଶୁଣ ହେ ଜନେ ଶୁଣ ଶୁଣ, ଯାହା ଅଛି ପୁରାଣେ ପ୍ରମାଣ ଯେ, ଯାହା ଅଛି ପୁରାଣେ ପ୍ରମାଣ ଯେ, ଶୁଣ ଶୁଣ ହେ ଜନେ ଶୁଣ ଶୁଣ। ତ ରୁକ୍ମଣୀ ଯେତେବେଲେ ପାଦର ଧୂଲିକେ ଲଗାବା ଲାଗି ମନା କଲେ, ସେଇ ସମୟରେ ରାଧା କାଣା କଲେ? କାଣା କଲେ? ମୋ ଜୀବନ ପଛେ ନର୍କେ ପଡ଼ିଥାଉ, ହେଲେ ଜଗତ ଉଦ୍ଧାର ହେଉ। ହଁ, ହଁ। ମତେ ନର୍କ ବାସ ପଛେ ମିଲି ଯାଉ, କିନ୍ତୁ ଭଗବାନ ଶ୍ରୀକୃଷ୍ଣଙ୍କର ଜ୍ୱର ତ ଛାଡ଼ୁ ବୋଇଲେ। ଆଉ ରାଧା ତାଙ୍କର ପାଦ ଧୂଲିକେ ଯେତେବେଲେ ମୁଣ୍ଡରେ ଲଗେଇ ଦେଇଛନ୍, ଭଗବାନ ଶ୍ରୀକୃଷ୍ଣଙ୍କର ଜ୍ୱର ଛାଡ଼ିଗଲା। ଛାଡ଼ିଗଲା। ତ ରୁକ୍ମଣୀ ଜାଣିପାରିଲେ ଯେ ରାଧା ଏବଂ କୃଷ୍ଣ ହେଉଛନ୍ ଜୀବ ଏବଂ ପରମ। ହଏ, ହଏ। ରାଧା ଏତେ କୃଷ୍ଣକୁ କିଏ ଭଲ ନାଇଁ ପାଏ ବୋଲିକରି ସର୍ବପ୍ରଥମେ ରାଧାଙ୍କର ନାଁକେ ଆଗ କରାଗଲା, ତାପରେ ଭଗବାନ ଶ୍ରୀକୃଷ୍ଣଙ୍କର ନାଁକେ ପଛେ କରାଗଲା। କଲେ ଗୋ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ। ପୁରାଣ ବିଧାନ। ହରିବଂଶ ପୁରାଣରେ ରହିଛି ପ୍ରମାଣ ଯେ। ଶୁଣ ଶୁଣ ହେ ଜନେ ଶୁଣ ଶୁଣ, ଯାହା ପୁରାଣରେ ଯେ ପ୍ରମାଣ ଯେ, ଯାହା ପୁରାଣରେ ଯେ ପ୍ରମାଣ ଯେ। ଶୁଣ ଶୁଣ ହେ ଜନେ ଶୁଣ ଶୁଣ। ତ ଏଇଟା ହଉଛି ଆଜ୍ଞାଙ୍କର ପ୍ରଶ୍ନର ଉତ୍ତର। ହଁ, ହଁ। ଆଉ ନାନା ପୁରାଣରେ ନାନା ମତ ହିସାବରେ ଦିଆ ବି ଯାଇଥିବ। ହଏ ଗୋ। କିନ୍ତୁ ରାଧା ଯେତେବେଳେ କୃଷ୍ଣଙ୍କର ମୁଣ୍ଡରେ ଧୂଳି ବୁଲେଇ ଦେଇଥିଲେ, ସେଇ ସମୟରେ କୃଷ୍ଣଙ୍କର ଜ୍ୱର ଛାଡ଼ିଥିଲା ଆଉ ରାଧାଙ୍କର ନାମ ସର୍ବପ୍ରଥମେ ଆସିଥିଲା। ଆଉ ସେଥି କହିଛନ୍ ରାଧା କେବେ କୃଷ୍ଣ ହେଇଥିଲେ? ତମରଟା ମୁଇଁ କହିଲି, ମୋରଟା ତମେ କହିଲ। ସଖା, ତାହେଲେ କହିଦେ ପରା ବଡ଼ବା। ରାଧା କେବେ କୃଷ୍ଣ ହେଇଥିଲେ ଆଉ କୃଷ୍ଣ କେବେ ରାଧା ହେଇଥିଲେ? Exchange of. ତ ରାଧା କେବେ କୃଷ୍ଣ ହେଇଥିଲେ, ଇ କଥା କହବାର ପଡ଼ବା ସଖା। କିପରି ଭାବରେ? ଆମର ବେଲେ ଆମର କୋଶଲି ଭାଷାରେ କାଁ ବୋଲେ କହେସନ୍? ସନ୍ଧିର ଭାତ ଉଧାର। ସନ୍ଧିର ଭାତ ଉଧାର। ତମର ସନ୍ଧି ଘରକେ ଯିବା ବେଲେ କୁକୁରା ମାରି ଦେଇଥିଲେ, ଆର୍ ତୋର ସନ୍ଧି ଘରେ ତମେ କୁକୁରା ମାରି। ହଁ। ଆହା ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ହରିବଂଶ କଥା କର ଶ୍ରବଣ। ଏକ ଦିନେ ବୃନ୍ଦାବନେ ରାଧା କୃଷ୍ଣ କୁଞ୍ଜ ବନେ କେଳି କଲେ ପୁଣ। କୁଞ୍ଜ ବନେ କେଳି କରିବାର ସମୟେ ରାଧା କୃଷ୍ଣଙ୍କୁ ଯେ ଏକ ପୁଛିଲେ। କାଣା ହେଇଥିଲା ଗୋ ବାବୁ? ମାଇ ଗୋ, ଯେତେବେଲେ ବୃନ୍ଦାବନରେ କାଣା ହେଲା? ରାଧା କୃଷ୍ଣ କେଲି କରୁଥିଲେ। କେଲି କରୁଥିଲେ। ତ ସେହି ସମୟରେ ରାଧା ପଚରାଲେ କୃଷ୍ଣକେ। କୃଷ୍ଣଙ୍କୁ। ହେ ପରମ ବ୍ରହ୍ମ କୃଷ୍ଣ। ନାରାୟଣ। ମୁଇଁ ନାରୀ ଗୋଟିଏ। ହଁ। ମୁଇଁ କେତେ କଷ୍ଟରେ ତମକୁ ଲୁକି କରି ଭେଟି ଆସୁଛେ। ହଁ, ଯେହେତୁ ନାରୀ କୂଳରେ ଜନ୍ମ ହେବାଟା ଭାରି କଷ୍ଟ ବାବୁ। ହଁ, ହଁ। ଭଗବାନ ଶ୍ରୀକୃଷ୍ଣকে ରାଧା ଭଲ ସିନା ପାଉଥିଲେ, ତାଙ୍କୁ ମିଲବା ପାଇଁ ଗୋପପୁରେ କେତେ କଥା କହୁଥିଲେ ରାଧାଙ୍କୁ। ରାଧା ସେ କଥାକେ ସହିକରି କୃଷ୍ଣଙ୍କୁ ଭେଟି ଯାଇଛନ୍। ତ କାଣା ହେଲା? ତ ମୁଇଁ କେତେ ବିରହ ବେଦନା ସହୁଛେଁ ବୋଇଲେ। ହଁ, ହଁ। ତ କୃଷ୍ଣ କାଁ ବୋଇଲେ ସଖା? କାଁ ବୋଇଲେ? କୃଷ୍ଣ କହିଲେ, କେବଳ ମୋର୍ ପାଖକେ ଆସବା ଲାଗି ତମକେ ହେନ୍ତା ଲାଗୁଛେ ବୋଲିକରି କହିଲେ। ତ କୃଷ୍ଣକେ କାଁ ବୋଇଲେ ରାଧା? କାଁ ବୋଇଲେ? ଗୁଟେ ଦିନ ପାଇଁ ତୁମେ ରାଧା ବନି ଦେଖ କୃଷ୍ଣ, ହଁ। ତାପରେ ତୁମେ ଜାନି ପାରବ କି ବିରହ ବେଦନା କେତେ। ଟୁକେଲ ମାନଙ୍କର ଯନ୍ତ୍ରଣା କେନ୍ତା? ହଁ, ହଁ। ଆଚ୍ଛା, ଆଚ୍ଛା। ତ ତାପରେ କୃଷ୍ଣ କାଁ ବୋଇଲେ? କାଁ ବୋଇଲେ? ଦେଖ ଏବେ ହେଉଅଛି ମୁହିଁ ରାଧା ରୂପ, ତୁମେ କୃଷ୍ଣ ହୋଇବ, ଏହା ଅଟେ ସତ୍ୟ। ଏହା ଅଟେ ସତ୍ୟ କି, ଏହା ଅଟେ ସତ୍ୟ। ସେହି ଦିନ ରାଧା କୃଷ୍ଣ ହୋଇଲେ ବଦଲ, ହରିବଂଶେ ରହିଅଛି ଶୁଣ ମାଇ ଭଲ। ହରିବଂଶେ ରହିଅଛି ଶୁଣ ସଭାଜନ। ଇହାଦେ କରମ ସାନି କେନ୍ତା ନାଚସନ୍? କରମ ସାନି କେନ୍ତା ବାଜବା? କରମ ସାନି। ପୁରା ବାଦ୍ୟ ଜାଣିଛ ତ? ପୁରା କଡ଼ା ହେସି କରମ ସାନି ବାଦ୍ୟ। ଦେଖ। ହରିବଂଶ ପୁରାଣରେ ରହିଛି ପ୍ରମାଣ। ବାବୁ ଗୋ। ତ ମାଇ ଗୋ, ହଁ, ହଁ। ସେହି ଦିନ କାଣା ହେଇଥିଲେ? କାଣା ହେଇଥିଲେ? ନା, ରାଧା କୃଷ୍ଣଙ୍କର କିରଟି ଆଣିକରି ପିନ୍ଧିକରି ନିଜେ ବଂଶୀ ଧରିକରି କୃଷ୍ଣ ବନେଇଥିଲେ। ହଁ। ଆଉ ଯେନ୍ଟା କୃଷ୍ଣ ଦିନେ ରାଧା ହେଇଥିଲେ ଆଉ ଉହ୍ନା ଦେଇକରି କୁଞ୍ଜ ବନରେ ଜଗିଛନ୍। ହଁ, ହଁ। ସେଇଦିନ କୃଷ୍ଣ ରାଧା ହେଇଥିଲେ ଆଉ ରାଧା କୃଷ୍ଣ ହେଇଥିଲେ। କୃଷ୍ଣ ଜାଣିଥିଲେ ଯେ ନାରୀ ହେବାଟା କେନ୍ତା। ହଁ, ହଁ। ଆଉ ସେଇଦିନ ରାଧା କୃଷ୍ଣ ବଦଲ ବଦଲ ହେଇଥିଲେ ସଖା। ଓହୋ। ବୃନ୍ଦାବନ କେଳି ସମୟର କଥା। ହଁ, ହଁ। ହେ ଇ ଚନ୍ଦନ ମଖେଇ ମଖେଇ ହରି ହୋ, ଇ ମୋର୍ ଚନ୍ଦନ କାଠ ମୋର୍ ଗଲାନ ସରି। ଆଗୋ କୁଞ୍ଜ ବିହାରୀ ବଇଁଶୀଧାରୀ, ଆରେ କାହେ ଲାଜେ କଲା କାହ୍ନୁ ମୋର୍ ଗଲ ପାଶି ରେ। କାହେ ଲାଜେ ବାପ ଧନ ମୋର୍ ଗଲ ପାଶି ରେ। ଇ ଚନ୍ଦନ ମଖେଇ ମଖେଇ ହରି ହୋ। ଚନ୍ଦନ ମଖେଇ ମଖେଇ ହରି ହୋ। ଇ ମୋର୍ ଚନ୍ଦନ କାଠ ମୋର୍ ଗଲାନ ସରି। କୁଞ୍ଜ ବିହାରୀ ବଇଁଶୀଧାରୀ, କାହେ ଲାଜ କଲା କାହ୍ନୁ ମୋର୍ ଗଲ ପାଶି ରେ। କୁଞ୍ଜ ବିହାରୀ ବଇଁଶୀଧାରୀ, କାହେ ଲାଜ ବାପ ଧନ ମୋର୍ ଗଲ ପାଶି ରେ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ। ଇଟା ଆଜ୍ଞା ମାନେ ସେନେ ଗୁଟେ ପ୍ରଶ୍ନ କଲେ ଯେ କହିଦେଲ। ମୋର୍ ଆଡୁ ଯଦି ଗୁଟେ ପ୍ରଶ୍ନର ଉତ୍ତର ଦେଇ ପାରବ ବୋଲେ ପ୍ରକୃତ ଭଗବାନ ଶ୍ରୀକୃଷ୍ଣ ବୋଲି ଘରକେ ନିହାତି ଭାବରେ ଆମେ ଘରକେ ଡାକି ଆନମା। ହଁ, ହଁ। ବନିଲ, ପିଲାକେ ପ୍ରଶ୍ନ ପଚରା, ଆମେ କହି ପାରବେ କି ପଚର ତ? ବାବୁ କା। ଏ ଖୁଚା ବାଲା। ହଁ, ହଁ। ମୋର ବହୁ ତମକେ ପ୍ରଶ୍ନ କରବେ ଗୋ, ତମେ କହି ପାରବ? ହଏ ଗୋ। ଝିଅ, କେଡ଼େ କେଡ଼େ ବୀର ମନକେ ଆମେ ଦୁଇ ଲୋକ ହରେଇ ଦେଇଛୁ ଗୋ ଆରୁ। ସତେ କହି ପାରବ? ହଏ ଗୋ। ହେ ଧନମାଲି ଗୋ। ମୁଇଁ ତୁମର ଧନମାଲି? हाँ, कोई शंका है आपको? ଇ ମୋର୍ ସୁନା ଥାଲି ଗୋ। ମୁଇଁ ସୁନା ଥାଲି ବି? ହଁ ବାବୁ, ଯଦି କୃଷ୍ଣଚନ୍ଦ୍ର ଆଏ ବେଲେ ସୁନା ଥାଲି କହୁଛି। सिगेन नोखा, किस कलर का बनियान पहने हो? हे, हम कौन बनियान पहनता नहीं। ହେ, ଏ ମୋର୍ ଧନମାଲି ଗୋ। ହେ, ହେ। ହେ ମୋର୍ ସୁନା ଥାଲି ଗୋ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଆଜି ପ୍ରକୃତ ପାଞ୍ଚଟା ଚନ୍ଦ୍ରିକା ଲାଗିଛେ ତ, ଆଜି ସ୍ୱୟଂ କୃଷ୍ଣ ଲେଖେ ଦିଶୁଛନ୍ ପିଲା। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହେ ଧନମାଲି ଗୋ, ସୁନା ଥାଲି ଗୋ। ହେ ଧନମାଲି ଗୋ, ସୁନା ଥାଲି ଗୋ, ମୋର୍ ଧନମାଲି ଗୋ, ମୋର୍ ସୁନା ଥାଲି ଗୋ, ଏ ମୋର୍ ଧନମାଲି ଗୋ, ମୋର୍ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ମାଇ ଗୋ। ଆଗୋ ସାତ ଦିନ ସାତ ରାଏତ ବରଷା ହେଲା ଗୋ ନନ୍ଦର ବଲା। ହେତେ ହେତେ ପାଏନ୍ କେନାଡ଼େ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ସାତ ଦିନ ସାତ ରାଏତ ବରଷା ହେଲା ଗୋ ନନ୍ଦର ବଲା। ହେତେ ହେତେ ପାଏନ୍ କେନାଡ଼େ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ହିମତ ନାଇଁ କରି ଗୋପତ ତୁମେ କହ ସତ ସତ। ହଏ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ହିମତ ନାଇଁ କରି ଗୋପତ ତୁମେ କହ ସତ ସତ। ଇଟା ଭାବି ଭାବି ଲେଖେ ବିପିନ। ବାବୁ ଗୋ, ମାଇ ଗୋ। କହି ପାରବ କି ନାଇଁ? ହଇ ଗୋ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ପାପ ଧନ କଲା କାହ୍ନୁ। ହଇ କି ରାସେଶ୍ୱରୀ ଗୋ। ତ ଦ୍ୱାପର ଯୁଗରେ ଯେତେବେଳେ ଗୋପପୁରରେ ବର୍ଷା ନାଇଁ ହେଉଥି, ହଁ, ହଁ। ସମସ୍ତେ ଗୋପପୁରବାସୀ ଇନ୍ଦ୍ର ଦେବତାକେ ପୂଜା କରିଥିଲେ। ତ ଏଇ କଥା ଯେତେବେଳେ ଭଗବାନ ଶ୍ରୀକୃଷ୍ଣ ଜାଣିପାରିଲେ, ଜାଣିପାରିଲେ। ସମସ୍ତ ଗୋପପୁରବାସୀଙ୍କୁ ମନା କଲେ, ତୁମେ ଇନ୍ଦ୍ର ପୂଜା କାଁ ହେଲା ଯେ କରିଛ? ଯଦି ପୂଜା କର ବୋଇଲେ ଗୋବର୍ଦ୍ଧନ ପୂଜା କର ବୋଇଲେ। ତ ଭଗବାନ ଶ୍ରୀକୃଷ୍ଣଙ୍କର କଥା ମାନିକରି ସମସ୍ତେ ଗୋପପୁରବାସୀ ଇନ୍ଦ୍ରକେ ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ। ଗୋବର୍ଦ୍ଧନ ପୂଜା କଲେ। ତ କ୍ରୋଧରେ ଜର ଜର ହେଇକରି ଇନ୍ଦ୍ର ରାଜନ କାଣା କଲା? କାଣା କଲା? ସାମାନ୍ୟ କୃଷ୍ଣଙ୍କର କଥା ମାନିକରି ସମସ୍ତେ ମତେ ଛାଡ଼ିକରି ଗୋବର୍ଦ୍ଧନ ପୂଜା କରୁଛନ୍। ହଏ, ହଏ। ଆଜି ସାରା ଗୋପପୁରବାସୀକୁ ମୋର ବର୍ଷା ଜଲରେ ଭସେଇ ଦେବି। ଭସେଇ ଦେବି। ସ୍ତ୍ରୀ ମନ କଲେ ଅର୍ଷା, ଇନ୍ଦ୍ର ମନ କରିଦେଲେ ବର୍ଷା। ବରଷା। ତ ସେଇ ଇନ୍ଦ୍ର ରାଜା ଗୋପପୁରରେ 7 ଦିନ ପର୍ଯ୍ୟନ୍ତ ଲଗାଣ ବର୍ଷା କରିଥିଲେ। ତ ଏତେ ବର୍ଷା ହେଲା ଯେ ସେ ବର୍ଷା ଜଲ କେନାଡ଼େ ଗଲା ଯେ ଗୋପପୁର ଯମୁନାରେ ଟିକେ ବି ପାଣି ନାଇଁ ରହେଲା ବନି, ଖାଲେ ନାଲେ ଟିକେ ବି ପାଣି ନାଇଁ ରହେଲା। ସେ ବର୍ଷାର କଥାଟା ପିଲା ଯଦି ମତେ କହବେ ବେଲେ ଘରକେ ଆନମା, ବିଶ୍ୱାସ କରମା କୃଷ୍ଣଚନ୍ଦ୍ର ବଲି। ହଇ ଗୋ ମାଇ। ବୁଝିପାରୁଛ ତ? ଦିନେ ଛୁନେ ବର୍ଷା ହେଲେ ଏ ଭୁଇଁ ଚୁହୁଛି, ଏ ଭୁଇଁ ଚୁହିଥିବା ଗୋ। ଏ ଦିନେ ଅଧଟାରେ ଭୁଇଁ ଚୁହିବି ତ ଅଛା। ଏ 7-7 ଦିନ ଚୁହୁଥିବା ନା ଭୁଇଁ। ହେଁ? ପେନ୍ ତ ଆମର୍ ଗାଁନେ 3 ଦିନ ମାରିଦେଲା ଯେ ନଏନ୍ ବୁଆଡ଼ି ଗଲା ଯେ ଆମର୍ ଡାକ୍ତର ବୁଢ଼ିଆ। ଭଲେ ପାଏନ୍ ମାରଲା ଯେ ଇହାଦେ କାଦ ହଉଛେ ଯେ ହାତୀ ଇଆଡ଼କେ ପଲେଇ ନାଇଁ ଆସି ପାରବା। ମାଇ ଗୋ, ଇଟା ମୁଇଁ କାଲକେ କହିଦେମି। ତାହେଲେ ତମେ ବି କାଲକେ ଆସବ। ଆମନି। ଆମେ ବି ନି। ମୋର୍ ଫେର୍ କାଚି ବୁଚି ଦେ, ମୁଇଁ କାଲକେ ଖେଲମି। ତୋର କାଚି ବୁଚି ଯଦି ଖରା ମାସେ ନେଲେ ତୋର ନାକ ଡୁଣା ଫାଟଲା ଯେ ନେଇ ଖେଲବା। ଆରେ ସେ ବୁଧବାର ଦିନ ଦେନି ଯେ। ଯା ଦେଖି ଯା, ଗୁଡୁ ଖେଲୁଛେ। ଗୁଡୁକେ ଦେଇଦେଲୁ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ସତେ ଗୋ ପିଲା। ଏ ମତେ କରିନେ, କରିନେ, କରିନେ ଘାତ ରାଜା, ରାଜା, ରାଜା। ଛି, ଛି, ଛି। ଏ ମକେ ବି କରିନେ, କରିନେ, କରିନେ ଘାତ ମନ୍ତ୍ରୀ, ମନ୍ତ୍ରୀ, ମନ୍ତ୍ରୀ। ସକତ ଜନେ ନା ଗାଡ଼ ସାରା। ଏ ରଜା ମନ୍ତ୍ରୀ ହେଇଛ କେ ଆମର ଗାଁ? ଓଏ ଗୋ, ପିଲା ଯଦି ରଜା ହେବା, ଡୁମେର ମୁଡ଼ା। ସେ ପଡ଼ାନେ ମୋର୍ ମାମୁଁ ଘର। କିନ୍ ପଡ଼ାରେ? ସେ ଉପର ପଡ଼ାନେ। ହଁ। ଯଦି ମୋର ମାମୁଁ ଘର ଲୋକ ଜାନବେ ବେଲେ ମନ୍ତ୍ରୀ ଗୋଟେ ବି ମୋର ଭଞ୍ଜା ନାଇଁ ହେଲା ବୋଇଲେ, ମକେ ଲାଜ ଲାଗିନି। ସତ୍ କଥା, ସତ୍ କଥା। ଆହା। ହାୟ ତୋର କଲି କଥା। ମା, ମୋର କଥାଟା ତମକୁ କହିଲେ ଲାଗ୍ସି? ଲାଗେ ସୁରୁତାରେ। ହଁ। ତୁଇ ମୋର୍ ଛାତିର୍ କଲଜା। ଏ ତୋର କଲି କଥା ମୋକେ ବି ଲାଗେ ସୁରୁତା ଗୋ। ତୁଇ ମୋର୍ ଛାତିର୍ ଫଫସ୍। ଏ ଛି, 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 ଛି। ତୁଇ ମୋର୍ ଛାତିର୍ କଲଜା। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଗଜଗମନି ମୋର୍ ଗେଲେଇ ରାନୀ ରେ। ଏ ମତେ କରିଲେ ଖାଟ ରାଜା, ମତେ କରିଲେ ଖାଟ ରାଜା, ରାଜା, ରାଜା। ସେ ପାସ୍କେ, ପାସ୍କେ, ପାସ୍କେ କେନ୍ତା? ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ କଲଜା। ତୋର କଲି କଥା ଲାଗେ ସୁରୁତା ମାଇ, ତୁଇ ମୋର୍ ଛାତିର୍ କଲଜା। ଆଗୋ ତ୍ରେତୟା ଯୁଗର ଗିର ଗୋ। ହାୟ ହାୟ। ସେ ଅଗସ୍ତି ଋଷି ବର, ସେ ଅଗସ୍ତି ମୁନି ବର। ଆଗୋ ତ୍ରେତୟା ଯୁଗର ଗିର ଗୋ। ସତେ ଗୋ। ସେ ଅଗସ୍ତି ମୁନି ବର, ସେ ଅଗସ୍ତି ଋଷି ବର। ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। 21 ଦିନ ପର୍ଯ୍ୟନ୍ତ ସୀତାଙ୍କର ହାତ ରନ୍ଧା ଖାଇଲେ ତ୍ରେତୟା ଯୁଗରେ। ମାଇ ଗୋ, ହଁ, ହଁ। ତ୍ରେତୟା ଯୁଗରେ କାଣା ହେଇଥିଲା? ଯେତେବେଲେ ରାବଣକେ ମାରିକରି ଆଚ୍ଛା, ଆଚ୍ଛା। ପ୍ରଭୁ ରାମଚନ୍ଦ୍ର ସୀତାକେ ଉଦ୍ଧାର କରିକରି ଆନଲେ, ଅଯୋଧ୍ୟା ଆସିଲା ପରେ ଆମର ପାର୍ଟି ଜିତିଗନୁ ବଏଲେ, ହଁ। ଆରୁ 21 ଦିନ ପର୍ଯ୍ୟନ୍ତ ନିଜର ହାତରେ ରାନ୍ଧି ରାନ୍ଧି କରି ସୀତା ମାତା ସମସ୍ତଙ୍କୁ ଦଉଛନ୍। କେଡ଼େ ସୁନ୍ଦର କଥା। ତ ସମସ୍ତଙ୍କର ପେଟ ପୁରଲା ଗୋ ମାଇ। ହଁ, ଆମର ଦୁଇଟା ନନୀର ପେଟ ନାଇଁ ପୁରଲା। ନାଇଁ, ନାଇଁ, ଅଗସ୍ତି ମୁନିଙ୍କର ପେଟ ନାଇଁ ପୁରଲା। ସମ୍ମାନ ରକ୍ଷା କରିକି ଆମର ଦୁଇ ଭଉଣୀ ମାଳା ସହିତ କିଛି ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ସଦା ସର୍ବଦା ତାଙ୍କୁ ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ସାଗର ଏକବାର। ହରି ବୋଲ। ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ। ବୋଲ ଆନନ୍ଦେ ସାଗର ଏକବାର। ହରି ହରି ବୋଲ। ଆଉ ପ୍ରେମ ସେ ଏକବାର ହରି ହରି ବୋଲ। ବୋଲ, 21 ଦିନ ପର୍ଯ୍ୟନ୍ତ ଖାଇଲା ପରେ ବି ହଁ। ଅଗସ୍ତି ମୁନିଙ୍କର ପେଟ ନାଇଁ ପୁରଲା। ତ ସୀତାକେ ଯାଇକରି କାଁ ବଏଲେ? କାଁ ବଏଲେ? ମତେ ପାନି ଟିକେ ହେଲେ ଦିଅ ଯେ ମୋର ପେଟ ଭେଲ ପୁରବା ବଏଲେ। ସୀତା ମାତାଙ୍କୁ ଅଗସ୍ତି ଋଷି ପାଣି ମାଗୁଛନ୍। ତ ସୀତା ରାଗି ଗଲେ ଗୋ ମାଇ। କାଣା ରାନ୍ଧି ଗଲେ ମଟନ? ରିସ୍ମି ହେଇଗଲେ ସଖା। ରାଗି ଗଲେ, ରାଗି। ଆର୍ କାଁ ବଏଲେ? ହଁ। ମୋର ହାତ ରନ୍ଧା 21 ଦିନ ଖାଇକରି ତମର ଯଦି ପେଟ ନାଇଁ ପୁରୁଛେ, ହଁ, ହଁ। ତମକୁ ଗୁଟେ ଗୁରା ପାଣି ଦେଲେ ହେଲେ ପେଟ ପୁରବା? ନାଇଁ। ଯ ମୁଇଁ ତମକୁ ଅଭିଶାପ ଦେଉଛେଁ। ହଁ। ତୁମେ ଦ୍ୱାପର ଯୁଗରେ ଇନ୍ଦ୍ର ଆଉ କୃଷ୍ଣଙ୍କର ବିବାଦ ହେବା ସମୟରେ ଯେତେ ଜଳ ସବୁ ବୋହିବା, ସବୁ ତୁମେ ପିଇବ। ତୁମେ ପିଇବ ବୋଲିକରି ସୀତା ମାତା ଅଭିଶାପ ଦେଲେ ଅଗସ୍ତି ଋଷିକୁ। କାଣା ହେଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲା, ତେଣୁ କୋପ ପୂର ନାଇଁ ଉଲିଲା ଗୋ, ଖାଲେ ବି ପାଣି ନାଇଁ ଥିଲା। ଇଟା ଦାଣ୍ଡି ରାମାୟଣ ଗୋ, ମାଇ ପ୍ରମାଣ ରହିଛି। ଆହା। ଇଟା ଲେଖିଛେ ବିପିନ ସୁଦାମାର ଦାଦା, ବଜରଙ୍ଗୀର ବେଟା ସୁଦାମାର ଦାଦା ଗୋ। ଇଟା ଲେଖିଛେ ବିପିନ ସୁଦାମାର ଦାଦା, ବଜରଙ୍ଗୀର ବେଟା ଗୋ। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ମାଇ, ତୁଇ ମୋର୍ ଛାତିର କଲଜା। ସେହି କାରଣରୁ ଅଗସ୍ତି ଋଷି ତ୍ରେତୟା ଯୁଗରେ ଶାପ ପାଇଥିଲେ ବୋଲିକରି। ହଁ, ହଁ। ଦ୍ୱାପର ଯୁଗରେ ବର୍ଷା ହେଲା ସମୟରେ ସବୁ ବର୍ଷା ପାଣିକି ସେଇ ଅଗସ୍ତି ଋଷି ପିଇଥିଲେ ଗୋ ମାଇ। ସତ କଥା ଏଇଟା। ତ ଦିଆକେ ଦିଆ, ଅଦିଆକେ କହେସନ୍ ଟୋକା, ସଖାଲ ଷ୍ଟାର୍ଟ ଦିଆ। ସକାଳ ଷ୍ଟାର୍ଟ ଦିଆ। ମାଇ ଗୋ, ରାଧା ମାଇ ଗୋ, ଧନ ଗୋ, କହ ସିନ୍ଦୁର ଚନମା। ରାଧା ମାଇ ଗୋ।